ପାଟ ଶାଢ଼ୀ ପୁରା ଏକ ନମ୍ବର ରେଟ୍, ହୋଲସେଲ ରେଟ୍‌ରେ ହିଁ ମିଲସି। ପୁରା ଯେନ୍ ରେଟ୍‌ରେ ଯେନ୍ କ୍ୱାଲିଟି ମିଲସି, କାହିଁ ଖୋଜଲେ କାହିଁ ଖୋଜଲେ ବି ନା ମିଲେ ଆଜ୍ଞା। ଏ ଦେଖୁନ୍। ପ୍ଲେନ୍ ପାଟ ଦେଖୁନ୍। ପ୍ଲେନ୍ ପାଟ ଏଟା। ଏଟା ମିକ୍ସ ହେ କି ପିଓର ହେ? ମିକ୍ସ ହେ ଆଜ୍ଞା, ମିକ୍ସ ହେ। ଦେଖୁନ୍, କିଏ କହି ବି ନା ପାରନ୍, ଦେଖୁନ୍, ଆଞ୍ଚଲ। ପୁରା ମିକ୍ସ ହେ ଏଟା। ଆଉ ବଡି କେନ୍ କିସମର ସାଇନିଂ ହଉଛି ଦେଖୁନ୍, ମିକ୍ସ ହେ, ଲେକିନ୍ ଦେଖୁନ୍, ପିଓରକେ ବି ହରେଇ ଦେବା ଜିନିଷ। ପିଓରକେ ବି ହରେଇ ଦେବା ଆଜ୍ଞା। ହେତ୍କି ସାଇନିଂ ହଉଛି ଦେଖୁନ୍, ବହୁତ ଏଟା 6500 ଟଙ୍କା। ମାତ୍ର? ମାତ୍ର 6500। ଷ୍ଟାର ବାଲା ଏଟା। ଏଟା ଦେଖିବେ, ବଡ ବଡ ମେଗା ଶୋରୁମ ମାନକୁ ଏଟା ଦେଖୁନ୍, ଲଟକେଇ କରି ରଖିଥିବେ, ଲଟକେଇ କରି, ଏନ୍ତେ ହ୍ୟାଙ୍ଗିଂ କରି କରି ଥୁଇ ଦେଇଥିବେ। ଏଇଟା ମାନେ ଯାଉନ୍ ସାର୍ ଦିଶବା ଯେ ସେ ଶାଢ଼ୀଟା। ଆଉ ସେଟା ମାନେ ସେଟା ଫେର୍ 25,000, 30,000 ଟଙ୍କାରେ କିନବେ। ଆଉ ଆପଣଙ୍କର ଦୁକାନ କେତେ ପଡବା ଏଟା? ଏଇଟା ଆମର ଦିଶୁ ଦେଖୁନ୍, ଶାଢ଼ୀର ଚାହିଦା ବି ବହୁତ, କଲର ଦେଖୁନ୍ କେତେ ପୁରା ଚଟ ପୁରା ଅଟୋ କରବା, ଜାଣିଛନ୍? ପୁରା ଯେନ୍ଟା ତାର ଦେଖୁନ୍ ସାର୍, ପସନ୍ଦ ଲାଗି ଅଛି ନା ପସନ୍ଦ, ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ, ଦେଖୁନ୍। ଏଟା ଦାମ? ଏଟା ମହୁଲ ବେଟା ଦେଖୁନ୍। ଦେଖୁନ୍। ଏ ତାର ଆଞ୍ଚଲ। ଏ ଦେଖୁନ୍, ଆଞ୍ଚଲ ଦେଖୁନ୍, କେନ୍ତା ନର୍ତ୍ତକୀ ମାନେ ଦେଖୁନ୍, ଗୁଟେ ମୁଦ୍ରା ନା ଦେଖୁନ୍, ସମସ୍ତେ ଅଲଗା ଅଲଗା ମୁଦ୍ରାରେ ଅଛନ୍। ଦେଖୁନ୍, କେତେ ବଢିଆ ବୁନକରର ତାରିଫ କରବାର ପୁରା ଯେନ୍ ହିସାବେ ବୁନିଛନ୍ ଯେ, ଆଉ ଏଟା ଦେଖୁନ୍, ମହୁଲ ବେଟାର ପୁରା ଝଲକ ଦେଖୁନ୍। ଏଟା ଆସବା 8200 ଟଙ୍କା। 8200 ଟଙ୍କା ଦେଖୁନ୍, ମହୁଲ ବେଟାର କ୍ୱାଲିଟି ବାଲା କଲେକ୍ସନ ଆପଣ ନେଇ ପାରବେ। ଦେଖୁନ୍, ଆଞ୍ଚଲ, ଏଟା 18,000 ଟଙ୍କା ପଡୁଛେ। 18,000 ଟଙ୍କା ପଡୁଛେ ଆଜ୍ଞା। କେତେ ବଢିଆ ଅଛି ଦେଖୁନ୍। ପୁରା ରେଟ୍ ଆଗର ଭିଡିଓ ମାନେ ଦେଖିବେ, ଭିଡିଓ ଦେଖିବେ, ଜାନି ପାରବେ। ଦେଖୁନ୍, 18,000 ଟଙ୍କାରେ। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ସମସ୍ତଙ୍କୁ ରଥଯାତ୍ରାର ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ଆଉ ପ୍ରଭୁ ଜଗନ୍ନାଥ ଆପଣ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ କରୁନ୍। ଆଉ ସମସ୍ତେ କହୁନ୍ ପହଲା ସମସ୍ତଙ୍କୁ ଜୟ ଜଗନ୍ନାଥ। ତ ଆଜିକା ପହଞ୍ଚିଗଲିନ ଫେର୍ ଗା ଗୁଲଶନ ଫେର୍ ଦାଦା ଘର ଦୁକାନକେ। ଆଜିକା ଗଲା କାଲି ତ ଦେଖିଲା ସମ୍ବଲପୁରୀ କଟନ ଶାଢ଼ୀ, ଆଉ ହେଲେ ଆଜିକା ଦେଖମା ତାଙ୍କର ଯେନ୍ଟା ରେଗୁଲାର ଆସି ପାଟ ଶାଢ଼ୀର ଏକ୍ସକ୍ଲୁସିଭ ଭିଡିଓ। ଆଉ ଇ ଭିଡିଓରେ ଖାଲି ପାଟ ଶାଢ଼ୀ ହିଁ ଦେଖାସି, ଆଉ ଆପଣମାନେ ବହୁତ ହି ପସନ୍ଦ କରସନ୍। କାଁ କରିବେ, ତାଙ୍କରନୁ ପୁରା ହୋଲସେଲ ରେଟ୍‌ରେ ପାଟ ଶାଢ଼ୀ ମିଲି ଯାସି, ଆଉ ଯେନ୍ କ୍ୱାଲିଟିର ପାଟ ଶାଢ଼ୀ ମିଲସି, ଆପଣମାନେ ଖୋଜଲେ ବି କାହିଁ ନା ପାନା। ଗଲା ହପ୍ତା ଭିଡିଓରେ ଆପଣମାନେ ବହୁତ ହି ପସନ୍ଦ କରିଥିଲେ, ଆଉ ଆଜିକା ବି ହେ ହିସାବର କଲେକ୍ସନ ମାନେ ଆଜିକା ଦେଖମା, ଯେନ୍ଟା ମାନେ ଆପଣମାନେ କମେଣ୍ଟ କରସନ୍, ଯେନ୍ଟା ଡିମାଣ୍ଡ କରସନ୍। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଦୁକାନରୁ। ଦୁକାନକେ ଆସବେ, କଲେକ୍ସନ କିଛି ଏନ୍ତା ପ୍ରକାରରେ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍, ସବୁ ପାଟ ଶାଢ଼ୀର କଲେକ୍ସନ। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ଏଟା ଗୁଦାମ ହେ। ଆଉ କଟନ ଶାଢ଼ୀର ତ ଆମେ ଗଲା କାଲିର ସେଟା ଭିଡିଓରେ ଦେଖିଥିଲା। ଆଉ ତାଙ୍କରନୁ ତ ଜାଣିଛେ ପାଟ ଶାଢ଼ୀ କେତେ ବଢ଼ିଆ ବଢ଼ିଆ ମିଲି ଯାସି। ଆଉ ତାଙ୍କର ଦୁକାନକେ ଯଦି ଆଇବାର୍ ଲାଗି ଚାହୁଁଛନ୍, ୟୁକୋ ବ୍ୟାଙ୍କନୁ ରେମଣ୍ଡା କେନ୍ତେ ଆସି, ତାର ମାନେ ରେମଣ୍ଡା ୟୁକୋ ବ୍ୟାଙ୍କନୁ ତାଙ୍କର ଦୁକାନ ଘରକେ ଯେନ୍ ଆସବେ, କେନ୍ତେ ଆସି ପାରବେ, ସେଟା ଗଲା କାଲିର ଭିଡିଓରେ ସେଟା ଦେଖେଇ ଦେଇଛୁ। ଆଉ ଆପଣମାନେ ଏଇଟା ଆଜିକା ଡାଇରେକ୍ଟ ପାଟ ଶାଢ଼ୀ ହିଁ ଦେଖମା। ତ ଚାହୁଁ ତାଙ୍କରନୁ ପଚରାମା କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍‌ରେ ମିଲୁଛେ ସେଟା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ରେମଣ୍ଡା ଗାଁର ମିଆଁ, ଜଷ୍ଟ ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା ଅଛେ। ଆଉ ଭିଡିଓକେ ଆମେ ଲମ୍ବା ନାଇଁ କରୁ, ଜହ କଥାବାର୍ତ୍ତା ନା ହଉ, ଆମେ ଚାଲୁନ୍ ଡାଇରେକ୍ଟ ଆଜି ଶାଢ଼ୀ ଦେଖମା। ହେଲା? ତାର ଆଗରୁ ଆଉ ଥରେ ନମସ୍କାର, ଜୟ ଜଗନ୍ନାଥ। ଆଜି ରଥଯାତ୍ରା, ହେଲା? ଆଉ ରଥଯାତ୍ରାର ସ୍ପେଶାଲ ଅଫର ଆମେ ଆଜି ଦେମା। ଆଉ ଆମେ ଆଜି ବଡ଼ ଶାଢ଼ୀନୁ ଛୋଟ ଶାଢ଼ୀକେ ଯିମା। ଆଜି ଛୋଟ ଶାଢ଼ୀ ଷ୍ଟାର୍ଟ କର୍ମା। ଆଜ୍ଞା। ତ ଯାଉଁ, ବିନା ଡେରିରେ ଷ୍ଟାର୍ଟ କର୍ମା। ଆଉ ଆଜିକା ସବୁ ପାଟ ଶାଢ଼ୀର ଭିଡିଓ ହେବା ନାଇଁ? ପାଟ ଶାଢ଼ୀର ଭିଡିଓ ହେବା। ଏକ୍ସକ୍ଲୁସିଭ କଲେକ୍ସନ। ହଁ, ଆଜି ପାଟ ଶାଢ଼ୀର ସବୁ ଭିଡିଓ ହେବା। ଆପଣଙ୍କର ଦୁକାନେ ପାଟ ଶାଢ଼ୀ କେନ୍ତା ରେଟ୍‌ରେ ମିଲସି? ପାଟ ଶାଢ଼ୀ ପୁରା ଏକ ନମ୍ବର ରେଟ୍, ହୋଲସେଲ ରେଟ୍‌ରେ ହିଁ ମିଲସି। ପୁରା ଯେନ୍ ରେଟ୍‌ରେ ଯେନ୍ କ୍ୱାଲିଟି ମିଲସି, କାହିଁ ଖୋଜଲେ ବି ନା କାହିଁ ଖୋଜଲେ ବି ନା ମିଲେ ଆଜ୍ଞା। ଏ ଦେଖୁନ୍। ସପ୍ତା ମଡେଲ। ସପ୍ତା ମଡେଲରେ ଦେଖୁନ୍। ଲହରିଆ ସପ୍ତା ଟାଇପର ଅଛେ, ମିଲନ ସପ୍ତା ଡିଜାଇନ ଅଛେ ଦେଖୁନ୍। ଦେଖୁନ୍, ମିଲନ ସପ୍ତାରେ। ଏ ଦେଖୁନ୍। ସାଇନିଂ ଦେଖୁନ୍ ପାଟ ଶାଢ଼ୀର। ଦେଖୁନ୍। ଆଞ୍ଚଲ ଦେଖି ମାନବାର ପଡ଼ବା। ଆଞ୍ଚଲ, ବଇତ ବାଲା ଆଞ୍ଚଲ। ବଇତ ବାଲା ଆଞ୍ଚଲ। ଆଉ ବଡି ଦେଖୁନ୍, ଆମର ଗାଁରେ ହିଁ ଏନ୍ତା ଡିଜାଇନ ମାନେ ପାଇବେ। ନାଇଁ ମିଲେ, ନାଇଁ ମିଲେ, କାହିଁ ନାଇଁ ମିଲେ ଆଜ୍ଞା। ଏଟା 20,200 ଟଙ୍କା। 20,200 ଟଙ୍କା। ଦେଖୁନ୍। ଆପଣମାନେ ଘିନବାର୍ ଲାଗି ପାଇବେ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘର ଦୁକାନ, ଏକ୍ସକ୍ଲୁସିଭ ୱାନ୍ ଆଣ୍ଡ ଓନ୍ଲି ଗୁଲଶନ ମେହେର ଦାଦା। ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଆଜ୍ଞା। ଦୁକାନର ନାଁକେ ନୋଟ୍ କରିଥିବେ। ଆର୍ ଯେନ୍ ମାନେ ଆସୁଛନ୍ ବି ତାଙ୍କର ଦୁକାନକେ, ଆପଣଙ୍କର ଯଦି ଆଉଛନ୍ ବେଲେ ଆପଣଙ୍କୁ ବହୁତ ଲୋକ ଡାକି ନେବାର ଚେଷ୍ଟା କରବେ। ବହୁତ ଲୋକ ଡାକି କରି ଚେଷ୍ଟା କରବେ। ଦେଖୁନ୍ ଆଞ୍ଚଲ। ଲେକିନ୍ ଆପଣ କାରିଗର ଫାସେ ନା ପଡ଼ବେ। ଯିବା ନା, ଦେଖୁନ୍, ମାଛର ସପ୍ତା। 18,000 ଟଙ୍କା। ଏ ପିଓର ପାଟ ନାଇଁ? ପିଓର ପାଟ ଆଜ୍ଞା ଏଟା। ଆଜି ଆମେ ପିଓର ପାଟରୁ ଦେଖମା। ଆଜିର ଦେଖୁନ୍, ଆଜିକା ଉଲ୍ଟା ଦେଖା ହେବା। ଆଜି ଉଲ୍ଟା ଦେଖା ହେବା। ଏ ଦେଖୁନ୍। କେନ୍ତା ଦିଶୁଛେ। କେତେ ବଢ଼ିଆ ସପ୍ତାର ଦେଖୁନ୍। ହଂସର ସପ୍ତା, ଷ୍ଟାର ସପ୍ତା ଦେଖୁନ୍। ଷ୍ଟାର ବାଲା ଏଟା। ଏଟା ଦେଖିବେ, ବଡ଼ ବଡ଼ ମେଗା ଶୋରୁମ ମାନକୁ ଏଟା ଦେଖୁନ୍, ଲଟକେଇ କରି ରଖିଥିସନ୍ ଯେନ୍ ଲଟକେଇ କରି, ଏନ୍ତେ ହ୍ୟାଙ୍ଗିଂ କରି କରି ଥୁଇ ଦେଇଥିବେ। ଏଇଟା ସେଟା ମାନେ ଯାଉନ୍ ସାର୍ ଦିଶବା ଯେ ସେ ଶାଢ଼ୀଟା। ଆଉ ସେଟା ମାନେ ସେଟା ଫେର୍ 25,000, 30,000 ଟଙ୍କାରେ ଘିନବେ। ଆଉ ଆପଣଙ୍କର ଦୁକାନେ କେତେ ପଡ଼ବା ଏଟା? ଏଇଟା ଆମର ଦୁକାନେ ପଡ଼ବା 21,000 ଟଙ୍କା ପଡ଼ବା। 21,000 ଟଙ୍କା। 21,000 ଟଙ୍କା ପଡ଼ବା। ଦେଖୁନ୍, ଏଟା କିଛି ନା ହେଲେ ବି ଦେଖୁନ୍, 30,000 ବେଲେ ବି ଜଣେ ଆରାମ ସେ ନେବା ଦେଖୁନ୍। ଆରାମ ସେ, ଆରାମ ସେ ନେବା ଆଜ୍ଞା। ହାଇ କ୍ୱାଲିଟି, ହେଭି କ୍ୱାଲିଟି ଶାଢ଼ୀ ଦେଖୁନ୍। ହେଭି କ୍ୱାଲିଟି ହେ। ପିଓର ପାଟର ପୁରା ସପ୍ତା ବାଲା ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍। ରେମଣ୍ଡା ଗାଁ। ପର୍ପଲ କଲରରେ ଆସବା। ଦେଖୁନ୍। ପର୍ପଲ କଲରରେ। ଆଉ ଗାଁକେ ଯେନ୍ ମାନେ ବି ଆଉଛନ୍, ଫୋନ କରବେ। ଫୋନ କରବାଟା ନା ପାସିବେ। ଫୋନ କରବାଟା ନାଇଁ ପାସିବେ। ଆଚ୍ଛା, ଆଉଛନ୍ କି ଆପଣ ରାସ୍ତା ଦେଖିଥିଲେ ବି ଫୋନ କରବେ। ଫୋନ କରବେ। ଏଇଟା ଆସବା 17,000। 17,000 ଟଙ୍କା। 17,000ରେ ଆସବା। ଆଉ ବହୁତ ଲୋକ ଦୁରିଆ ଦୁରିଆନୁ ବି ଆଉଛନ୍ ତାଙ୍କର ଦୁକାନକେ, ପୁରା ଇ ଅଫର ଫାଇଦା ଉଠେଇକରି ବି ନଉଛନ୍। ଆପଣ ମାନେ ବି ଆସିକରି ଯଦି ବିହା ବରପନ ଅଛେ କି କେନ୍ତା ଓକେଜନାଲି ଅଛେ ବେଲେ ଆପଣ ଆସିକରି ଖଣ୍ଡେ ଦି ଖଣ୍ଡ ନେଲେ ବି ଆପଣ ବହୁତ ପୁରା ଶସ୍ତାରେ ପାଇବେ। କ୍ୱାଲିଟିରେ ନମ୍ବର 1 କ୍ୱାଲିଟି। କ୍ୱାଲିଟି ଏକ ନମ୍ବର କ୍ୱାଲିଟି ପାଇବେ। କେବେ କ୍ୱାଲିଟିରେ ତାମାନେ କମ୍ପ୍ରୋମାଇଜ ନା ହୁଏ, ମେଣ୍ଟେନ ପୁରା ହାଇ କ୍ୱାଲିଟି ଶାଢ଼ୀ ରଖସନ୍। ଏ ଦେଖୁନ୍, ଆଉ ଗୁଟେ। ଏଇଟା ଦେଖୁନ୍, ମେରୁନ୍, ଏଇଟା ଧଡ଼ି ଆଞ୍ଚଲ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ରେଡ୍ କୁହାଯିବା କି ମେରୁନ୍ କୁହାଯିବା ଏଇଟା? କେନ୍ଟା କି ଏଇଟା ମେରୁନ୍, ମେରୁନ୍ ବର୍ଡରରେ ଅଛି। ମେରୁନ୍ ବର୍ଡର ଦେଖୁନ୍। ଗ୍ରୀନରେ ମେରୁନ୍ ବର୍ଡର। କମ୍ବିନେସନଟା ଦେଖୁନ୍, ବହୁତ ହି 15,800 ଟଙ୍କା। ପିଓର ପାଟ ଦେଖୁନ୍, 15 ପିଓର ପାଟ। 15,800 ଟଙ୍କା। ଏତେ କ୍ୱାଲିଟି ବାଲା ଶାଢ଼ୀ ନେଇ ପାରବେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଏଇଟା ତ ଦାଦା ପୁରା ଭାଇରାଲ ହଉଛେ। ଦେଖୁନ୍। ଏ ଦେଖୁନ୍। କ୍ୱାଲିଟି ଦେଖୁନ୍ ଶାଢ଼ୀର। କ୍ୱାଲିଟି ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ହେଲା। ତାର ବଡି ଦେଖୁନ୍, କେନ୍ତା ଦିଶୁଛି ଦେଖୁନ୍। ଶାଢ଼ୀର ଚାହିଦା ବି ବହୁତ, କଲର ଦେଖୁନ୍ କେତେ ପୁରା ଚଟ ପୁରା ଅଟୋ କରବା, ଜାନିଛନ୍ ନି? ପୁରା ଯେନ୍ଟା ତାର ମାନେ ଦେଖୁନ୍ ସାର୍, ପସନ୍ଦ ଲାଗି ଆସି ନା ପସନ୍ଦ, ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ, ଦେଖୁନ୍। ଏଟାର ଦାମ? ଇତାର ଦାମ ଆସବା ଆଜ୍ଞା, 14,800 ଟଙ୍କା। 14,800 ଟଙ୍କା ଦେଖୁନ୍, ଆପଣମାନେ ହୋଲସେଲ ପ୍ରାଇସରେ ନେଇ ପାରବେ ଇ ପାଟ ଶାଢ଼ୀଟା। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖିଥିବେ ଆଜ୍ଞା, ବହୁତ ଦେଖିଥିବେ। ଲେକିନ୍ ଇଟା ଗୁଟେ ଇଟା ନା ଦେଖିଥିବେ। ଇଟା ଗୁଟେ ଅଲଗା ମଡେଲର ଉତ୍କଳ ଲକ୍ଷ୍ମୀ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି ଦେଖ। ଆଉ ଫୁଲ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ, ଦେଖୁନ୍, ପିଓର ପାଟ। 17,500। 17,500 ଟଙ୍କାରେ ଇଟା ଗୁଟେ ଉତ୍କଳ ଲକ୍ଷ୍ମୀ ଏନ୍ତା ଡିଜାଇନ ହେ, ଯାହିଁ ଗଲେ ବି ତାର ପହଚାନ ଅଲଗା, ଆଉ ସମସ୍ତେ ହିଁ ଜାନସନ୍ ଉତ୍କଳ ଲକ୍ଷ୍ମୀ ଡିଜାଇନ। ଇଟା ହାଫ ଟିସୁ ପଲେଇ ଆସଲା ତାପରେ। ଇଟା ଦେଖୁନ୍, ହାଫ ଟିସୁ। ହାଫ ଟିସୁ ପଲେଇ ଆସଲା। ଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଇଟା ହାଫ ଟିସୁ ଶାଢ଼ୀ। ହାଫ ଟିସୁ ଇଟା। ପିଓର ପାଟ। 17,500। 17,500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ହେଲା। ତାପରେ ଆଉ ଗୁଟେ ଦେଖୁନ୍। 16,500। 16,500 ଟଙ୍କା ଦେଖୁନ୍, ଇଟା ବି ହାଫ ଟିସୁ। ହାଫ ଟିସୁ ହେ, ଇଟା ବି ହାଫ ଟିସୁ ହେ। ଏ ଦେଖୁନ୍, 16,500। ଇଟା ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ଇଟା ବି 16,500 ଟଙ୍କା। ପିଓର ପାଟରେ ହାଫ ଟିସୁ ଦେଖୁନ୍, ଏଟା ହୋଲସେଲ ପ୍ରାଇସରେ ଦେଖୁନ୍, ଆପଣମାନେ କମ୍ପେୟାର କରି ଦେଖିବେ କେତେ କେତେ ଶସ୍ତା। ଏ ଦେଖୁନ୍ ଆଜ୍ଞା, ଫେର୍ ଗୁଟେ ପିସ୍ ଇଟା ଆଇଛେ, ଆମର ରନିଂ ଡିଜାଇନ। ଏଟା ଦେଖୁନ୍, ଷ୍ଟାମ୍ପ ମରା ଡିଜାଇନ ଏଟା ବି। ଷ୍ଟାମ୍ପ ମରା ଡିଜାଇନ ଏଟା। ହାଫ ଟିସୁ ଦେଖୁନ୍, କ୍ୱାଲିଟି ଦେଖୁନ୍, କେନ୍ତା ବୋଇତର ଡିଜାଇନ ଅଛେ। ଦେଖୁନ୍, 18,000। ଏ ଦେଖୁନ୍ ଆଞ୍ଚଲ, ଏଟା 18,000 ଟଙ୍କା ପଡୁଛେ। 18,000 ଟଙ୍କା ପଡୁଛେ ଆଜ୍ଞା। କେତେ ବଢିଆ ଅଛେ ଦେଖୁନ୍। ଦେଖୁନ୍, ପୁରା ରେଟ୍ ଆଘର ଭିଡିଓ ମାନେ ଦେଖିବେ, ଏଇ ଭିଡିଓ ଦେଖିବେ, ଜାନି ପାରବେ। ଦେଖୁନ୍, 18,000 ଟଙ୍କାରେ ଇହାନି ମିଲୁଛେ। ଆଉ ଭିଡିଓ ଦେଖିବେ କେତେ ରେଟ୍ ଥିଲା, ଇହାନି ରେଟ୍ କେତେ ଅଛେ। ଆପଣମାନେ ସବୁବେଲେ ପୁରା ପ୍ରଫିଟ୍‌ରେ ରହିବେ। ଇହାନି ଯଦି ଶାଢ଼ୀ ମାନେ ଅର୍ଡର କରିବେ, ଦେଖୁନ୍, ଏଟା ପିଓର ପାଟର କଲେକ୍ସନ, ଆଜକେ ଦେଖମା, ମିକ୍ସ ପାଟର ଦେଖମା, ସବୁ ପ୍ରକାର କଲେକ୍ସନ ଆଜି। ସବୁ କଲେକ୍ସନ ଦେଖମା, ଏ ଦେଖୁନ୍। ଭିଡିଓ ଲମ୍ବା ନାଇଁ ହେଲେ ବି ଯେନ୍ ଶାଢ଼ୀ ଦେଖାବା ଆଜକା ପୁରା ମନକେ ପୁରା ପସନ୍ଦ ଲାଗିବା, ହେନ୍ତା। ଏ ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ଡବଲ ଧଡ଼ିରେ। ଡବଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ଆଞ୍ଚଲ ଦେଖୁନ୍, ଆଉ ବଡି। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, 17,000ରେ ଆସବା। 17,000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବ୍ଲାଉଜ ପିସ୍ ୱାର୍କ ଥିଲା, ପିଓର ପାଟ ଶାଢ଼ୀ। ଆଉ ଏଇଟା ଧରିନିଅନ୍ ଆପଣ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ଯଦି ଆପଣ ଯଦି ଭଲସେ ଦେଖି ନା ପାରଲେ, ଏଟାର ପୁରା ଫଟୋ ମାଗଲେ ବି ଗୁଲଶନ ଦାଦା ଆପଣଙ୍କୁ ଦେମା ଆଜ୍ଞା। ପୁରା ଫଟୋ ମାଗଲେ ବି ଦେମା। ପୁରା ଫଟୋ ମାଗଲେ ବି ଆପଣଙ୍କୁ ସାଙ୍ଗେ ସାଙ୍ଗେ ପଠେଇ ଦିଆହେବା, ଆପଣ ଅର୍ଡର କରବାର ଲାଗି ଅସୁବିଧା ନାଇଁ। ବ୍ଲାକ୍ କଲରରେ ଦେଖୁନ୍, ରାନୀ କଲର ଧଡ଼ି ମୁହଁ ଆସବା। ରାନୀ କଲର ଧଡ଼ି ମୁହଁ ଆସବା। ଏଟା ଦେଖୁନ୍ ଆଞ୍ଚଲ, ପରଭା ଡିଜାଇନର ଆଞ୍ଚଲ ଅଛେ। ପରଭା ଡିଜାଇନରେ। ଆଉ ବଡି ଦେଖୁନ୍, ଗୋଲ୍ଡେନ ସାଇନିଂରେ ଆଉଛେ, ଦେଖୁନ୍, ଗୋଲ୍ଡେନ ଗଛର ଡିଜାଇନଟେ ଅଛେ। 16,000 ଟଙ୍କା ଆସବା। 16,000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଆମେ ଯିମା ମିକ୍ସ ଆଡ଼କେ ଗୁଡ଼ା ଯିମା। ହେଲା। କେତେ ବଢିଆ ଲାଗୁଛେ ଦେଖୁନ୍ କଲେକ୍ସନ, ପୁରା ହାଇ କ୍ୱାଲିଟି ଶାଢ଼ୀ। ତାରପରେ ଦେଖମା। ତାପରେ ଆମେ ଯିମା ମିକ୍ସ ଆଡ଼କେ। ତାପରେ ଦେଖମା ମିକ୍ସ ପାଟ। ମିକ୍ସ ପାଟ ମାନେ। ପିଓର ପାଟ ଆଉ ବି ଅଛେ, ଲେକିନ୍ ଭିଡିଓ ପିଓର ପାଟ ଆଉ ବି ଅଛେ ଆଜ୍ଞା। ଭିଡିଓକେ ଲମ୍ବା ନା कोनो ଭିଡିଓଟା ଛୋଟ ଲେନ୍ଥର ହେସି ବୋଲି। ଦେଖୁନ୍। ଚଉଡ଼ା ଧଡ଼ି ଟାଇପର ଅଛେ, ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। 8,500 ଟଙ୍କା। 8,500 ଟଙ୍କା ଦେଖୁନ୍, କେତେ ବଢିଆ କ୍ୱାଲିଟିର ଶାଢ଼ୀ ଆପଣମାନେ ନେଇ ପାରବେ। ଏଟା ମିକ୍ସ ପାଟ ହେ, ଲେକିନ୍ ପିଓର ମିକ୍ସ ପାଟ ଏଟା। ପିଓର ପାଟ ଲେଖେ ସାଇନିଂ ବି ଆଉଛେ। ମିକ୍ସ ପାଟ। ଏଟା ଦେଖୁନ୍, ଏଟା ଦେଖୁନ୍। ଏଟା ବି ଦେଖୁନ୍, ମିକ୍ସ ପାଟ, ଲେକିନ୍ ଆପଣମାନେ ଜାନି ବି ନା ପାରନ୍, କହଲେ କି ଜାନି ପାରବେ। ଦେଖୁନ୍, କେ ଲେଭେଲର ସାଇନିଂ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। 8,500 ଟଙ୍କା। ରେଟ୍ ବି ଶୁଣୁନ୍ ଦେଖୁନ୍, ମାତ୍ର 8,500 ଟଙ୍କା। 8,500 ଟଙ୍କା। ହାଇ କ୍ୱାଲିଟି ବାଲା ମିକ୍ସ ପାଟ, ପୁରା ପିଓର ପାଟ ଲେଖା ହିଁ ଲାଗବା। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେରଦାର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ଆଉ ଏଇଟା ଆପଣମାନେ ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନକେ ବି ଆସି ପାରବେ। ତାଙ୍କର ଦୁକାନର ନାଁ ବି ସୋ ରଖିଛନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଆଜ୍ଞା। ଆପଣ ଗୁଗଲ ମ୍ୟାପରେ ବି ସର୍ଚ୍ଚ କରିଲେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ବି ଆସିଯିବା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। 8,500 ଟଙ୍କା। 8,500 ଟଙ୍କା ଦେଖୁନ୍। ଏ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍, ଟେରାକୋଟାର ଡିଜାଇନ ଅଛି ଦେଖୁନ୍, ଏଟା ଆଞ୍ଚଲ। ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। 8,500 ଟଙ୍କା। 8,500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢିଆ ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ଖାସ୍ ଖାସ୍ ଡିଜାଇନ ଆଇଛେ। ଏ ଦେଖୁନ୍, ଆଉ ପାଟ ଶାଢ଼ୀଟା ଦେଖୁନ୍, ବେଷ୍ଟ ଟାଇମ୍ ଇହାନି ଘିନବେ ବେଲେ ପୁରା ଶସ୍ତାରେ ପାଇବେ। ଏ ଦେଖୁନ୍। ଆଉ ଦିନା ଦୁ ଗଲେ ଏଟା ବଢିଯିବା ଫେର୍। ଦେଖୁନ୍। ଏଟା ଡିଜାଇନ ଗୁଟେ ଭାବୁଥିବେ ଆଜ୍ଞା, ଲେକିନ ନୁହେଁ, ଅଲଗା ଅଲଗା ଡିଜାଇନ ଦେଖୁନ୍। ଆଞ୍ଚଲ। ଏଟା ବି 8500। ବଡି ଦେଖୁନ୍, 8500 ଟଙ୍କା। କେନ୍ତା ଦିଶୁଛେ ଦେଖୁନ୍, ପୁରା ବହୁତ ହି ବଢିଆ ଜବରଦସ୍ତ ଦିଶୁଛେ। ପୁରା ବହୁତ ବଢିଆ ଅଛେ ଆଜ୍ଞା, ବହୁତ ବଢିଆ ଅଛେ। ନମ୍ବର 1 କ୍ୱାଲିଟି ଶାଢ଼ୀ ଦେଖୁନ୍, ବେଷ୍ଟ କ୍ୱାଲିଟି ଶାଢ଼ୀ ଆପଣମାନେ ନେଇ ପାରବେ। ଏ ଦେଖୁନ୍, ଆଉ ଗୁଟେ। କୋଣାର୍କ ବାଲେ। କୋଣାର୍କ ମନ୍ଦିର, କୋଣାର୍କ ଚକ ଡିଜାଇନ ଦେଖୁନ୍। ଦେଖୁନ୍। ଇଟା ପୁରା ସେ ଆମର ଯେନ୍ ଭାଇରାଲ ଶାଢ଼ୀ ମାନେ ଆଉଛେ, ଇଟା ସେ ଶାଢ଼ୀ ମାନେ ଦେଖୁନ୍। ଏ ଦେଖୁନ୍। ମିକ୍ସ ପାଟରେ ବି ଆପଣ 8000, ନାଇଁ ଆଜ୍ଞା, 9000 ଟଙ୍କା। 9000 ଟଙ୍କାରେ ମିଳିଯିବା ଦେଖୁନ୍। 9000 ଟଙ୍କା। ନୂଆ କଲର ହେଇଛେ, ବ୍ଲୁ କଲର, ଆପଣମାନେ ଦୁସରା କଲର ଦେଖିଥିବେ, ଏ କଲର ବି ବହୁତ ହି ପସନ୍ଦ କରବେ ଏଇ କଲର ଦେଖୁନ୍ ପୁରା। ତାପରେ ଆମେ ଦେଖମା, ବାପ୍ତା ଟିକେ ଦେଖିଦେମା। ବାପ୍ତା ବି ଦେଖିଦେମା। ବାପ୍ତା ଟିକେ ଦେଖିଦେମା, ହେ ଦେଖୁନ୍। ମହୁଲ ବେଟାରେ ଅଛେ। ମହୁଲ ବେଟା ଦେଖୁନ୍, ବାପ୍ତା ପାଟ। ମହୁଲ ବେଟା ଦେଖୁନ୍। ଦେଖୁନ୍। ଏ ଦେଖୁନ୍, ତାର ଆଞ୍ଚଲ। ଏ ଦେଖୁନ୍, ଆଞ୍ଚଲ ଦେଖୁନ୍, କେନ୍ତା ନର୍ତ୍ତକୀ ମାନେ ଦେଖୁନ୍, ଗୁଟେ ମୁଦ୍ରା ନା ଦେଖୁନ୍, ସମସ୍ତେ ଅଲଗା ଅଲଗା ମୁଦ୍ରାରେ ଅଛନ୍। ଦେଖୁନ୍, କେତେ ବଢିଆ ବୁନକରର ତାରିଫ କରବାର ପଡବା ଯେନ୍ ହିସାବେ ବୁନିଛନ୍ ଯେ। ଆଉ ଏଟା ଦେଖୁନ୍, ମହୁଲ ବେଟାର ପୁରା ଝଲକ ଦେଖୁନ୍। ଦେଖୁନ୍। ଏଟା ଆସବା 8200 ଟଙ୍କା। 8200 ଟଙ୍କା ଦେଖୁନ୍, ମହୁଲ ବେଟାର କ୍ୱାଲିଟି ବାଲା କଲେକ୍ସନ ଆପଣମାନେ ନେଇ ପାରବେ। ପାଞ୍ଚ ଧଡ଼ିରେ ଅଛେ। ଆର ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍ ଆଉ ନମ୍ବରକେ ପଠାଉନ୍ ଆଉ ଅର୍ଡର କରୁନ୍। ଏଇଟା ବି ଏଇଟା ଗୁଟେ ଦେଖୁନ୍। ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ ଡିଜାଇନ। ଏଇଟା ଦେଖୁନ୍, ଆଞ୍ଚଲ। ଆଉ ଏ ଦେଖୁନ୍, ଫୁଲ ବଡି। ବଡି ଦେଖୁନ୍, କେତେ ବଢିଆ ପାଦ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ପାଦ ଭିତରେ କେନ୍ତା ଡିଜାଇନ କରାହେଇଛେ। ଏଇଟା ବାପ୍ତା ପାଟ ଦେଖୁନ୍। ଆପଣମାନେ ଏଇଟା କାଣା କହେସନ୍? ବାପ୍ତା ପାଟ ଏଇଟା। ବାପ୍ତା ପାଟ। ଏ ଦେଖୁନ୍, ଆଉ ଗୁଟେ। ତାଜମହଲ। ତାଜମହଲ ଡିଜାଇନ ଅଛେ। ଦେଖୁନ୍। ତାଜମହଲ ଡିଜାଇନରେ। ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ ଏଥି ବି ନର୍ତ୍ତକୀ ମାନେ ନାଚୁଛନ୍। ଏ ଦେଖୁନ୍। ଏଇଟା ତାର ବଡି ଦେଖୁନ୍। ଏଇଟା ଆସବା 7500 ଟଙ୍କା। ଦେଖୁନ୍, ମାତ୍ର 7500 ଟଙ୍କାରେ ଡବଲ ବର୍ଡର ତାଜମହଲ ଡିଜାଇନର ଶାଢ଼ୀ ଆପଣମାନେ ନେଇପାରବେ ରେମଣ୍ଡା ଗାଁ। ଏ ଦେଖୁନ୍, ଆଉ ଗୁଟେ। ତାପରେ ପ୍ଲେନଟା, ଆମେ ମିକ୍ସରେ ପ୍ଲେନଟା ଦେଖିଦେମା ଦୁଇ ଚାରଟା। ଗଲା ଭିଡିଓରେ ବହୁତ ପୁରା ଡିମାଣ୍ଡ ହେଇଥିଲା। ହଁ, ହଁ। ଯେନ୍ଟା ଭାଇରାଲ ବି ହେଇଥିଲା। ଦେଖୁନ୍। ପ୍ଲେନ ପାଟ ଦେଖୁନ୍। ପ୍ଲେନ ପାଟ ଏଟା। ଏଟା ମିକ୍ସ କି ପିଓର ହେ? ମିକ୍ସ ହେ ଆଜ୍ଞା, ମିକ୍ସ ହେ। ଦେଖୁନ୍, କିଏ କହି ବି ନା ପାରନ୍, ଦେଖୁନ୍, ଆଞ୍ଚଲ। ପୁରା ମିକ୍ସ ହେ ଏଟା। ଆଉ ବଡି କେନ୍ କିସମର ସାଇନିଂ ହଉଛି ଦେଖୁନ୍, ମିକ୍ସ ହେ, ଲେକିନ୍ ଦେଖୁନ୍, ପିଓର କେ ବି ହରେଇ ଦେବା ଜିନିଷ। ପିଓର କେ ବି ହରେଇ ଦେବା ଆଜ୍ଞା। ହେତ୍କି ସାଇନିଂ ହଉଛି ଦେଖୁନ୍, ବହୁତ ହି ଏଟା 6500 ଟଙ୍କା। ମାତ୍ର? ମାତ୍ର 6500 ଟଙ୍କା। 6500 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଏ ଦେଖୁନ୍, ଏଇଟା ଦେଖୁନ୍। 6000 ଟଙ୍କା। ଏଇଟା ଦେଖୁନ୍, ଇ ଶାଢ଼ୀ ମାନେ, ଇ ତାର ମାନେ ପାଟ ଶାଢ଼ୀର ରାଜା ବୋଲା ଯିବା ଏଟା ତ। ଏଇଟା ହଁ, ପାଟ ଶାଢ଼ୀର ରାଜା। ପର୍ବ ଓକେଜନ ହଉ କି ସବୁ, ସବୁରେ, ସବୁରେ। ସବୁରେ ଏଇଟା ପହଲା ଡିମାଣ୍ଡ କରାଯାଉଛି। ଆର ରେଟ୍ କାଣା ପଡୁଛି ଏଟା? ଏଟା 6000 ଟଙ୍କା ଆଜ୍ଞା। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କା। ଏଟାର ବହୁତ ସାରା କଲର ଅପସନ ବାହାରି ଯିବା ତାଙ୍କର ଦୁକାନରେ। କଲର ଅପସନ ବାହାରି ଯିବା ଆଜ୍ଞା। ଦେଖୁନ୍, ତାପରେ ଆମର ନୁ 7000 ବାଲା ବି ଅଛେ ଶାଢ଼ୀ। 7000 ବାଲା ବି ଦେଖୁନ୍। ମିକ୍ସ ରେ। ଏଟା ସେଲିବ୍ରିଟି ମାନଙ୍କର ପସନ୍ଦ। ଦେଖୁନ୍, 7000 ଟଙ୍କା। ହିରୋଇନ ପିନ୍ଧା ଶାଢ଼ୀ ଏଟା। ହିରୋଇନ ପିନ୍ଧା ଶାଢ଼ୀ। ଆଞ୍ଚଲ ଆଉ ବଡି ଦେଖୁନ୍, ହିରୋଇନ ପିନ୍ଧା ଶାଢ଼ୀ। କେତେ ସୁନ୍ଦର ଲାଗୁଛେ କଲେକ୍ସନଟା। ତାପରେ ଏ ଦେଖୁନ୍, ଥାନ ବାଲା ବି ବାହାରି ଯିବା। ପେପର ବର୍ଡର ଥାନ। ଏ ଦେଖୁନ୍, ପେପର ବର୍ଡର ଥାନ ବାଲା ବି ବାହାରି ଯିବା। ଆଉ କେତେ ବଢିଆ। ଏଟା ବି 7000 ଟଙ୍କା। 7000 ଟଙ୍କା, ଏଟା ମିକ୍ସ ହେବା ନାଇଁ? ମିକ୍ସ, ମିକ୍ସ ଆଜ୍ଞା। ପଚରାବାର ପଡି ଦେଖୁନ୍, ଜିନିଷ ସାଇନିଂ ହଉଛେ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍, ପେପର ବର୍ଡର ଥାନ, କଲର ଦେଖୁନ୍ କେତେ ବଢିଆ। ମିକ୍ସ ହେଟା ବି 7000 ଟଙ୍କାରେ। 7000 ଟଙ୍କା ପଡିଯିବା ଏଇଟା। ତାପରେ ଆମେ ଦେଖମା। ଆପଣ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଏକ୍ସକ୍ଲୁସିଭ ସମ୍ବଲପୁରୀ ଜିନାର ଶାଢ଼ୀ, ସମ୍ବଲପୁରୀ ଜିନା ଶାଢ଼ୀ, ଆମର ମିକ୍ସ ପାଟରେ ଦେଖୁନ୍, ଜିନା ପାଟ ଯେନ୍ ପିଓର ପାଟ ଦେଖିଥିଲେ, ଏଇଟା ଦେଖୁନ୍ ମିକ୍ସ ପାଟ। ମିକ୍ସ ପାଟ, 8500 ଟଙ୍କା। 8500 ଦେଖୁନ୍, ଆପଣଙ୍କର ବଜେଟରେ ପୁରା ଆସବା ଦେଖୁନ୍। ମିକ୍ସ ପାଟ ହେଲେ ବି ଦେଖୁନ୍, କ୍ୱାଲିଟିରେ ଦେଖୁନ୍, ନୋ କମ୍ପ୍ରୋମାଇଜ। ଆଉ ଧଡ଼ି ମାନେ ବି ଦେଖୁନ୍ କେତେ ଫିନିସିଂ। ବହୁତ ବଢିଆ ବଢିଆ ଡିଜାଇନ ମାନେ ଅଛେ। ଏକ ସେ ଏକ ଡିଜାଇନ, ସବୁ ଡିଜାଇନ ଗୁଟେ ଦୁକାନରୁ ପାଇଯିବେ। ଆଉ ସବୁ ତାପରେ ଆମର ନୁ ଆଉ ବି ଏ ଦେଖୁନ୍, ବନାରସୀ ଟିସୁ। ହେଲା, 2100 ଟଙ୍କା ପଡବା। ଇ ଡିଜାଇନ ବହୁତ ଡିମାଣ୍ଡ ଦାଦା, ଟିକେ ଖୋଲିକି ଟିକେ ଦେଖିଦେମା। ହଁ, ଏ ଦେଖୁନ୍। ଏତାର ଆଗ ଏଟା ସେ ଆମର ସେ ସମ୍ବଲପୁରୀ ଫୁଲ ଟିସୁ ଲେଖା ଲାଗବା। ହଁ, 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 ହଁ। ଏଟା ସେ ନମ୍ବର 1 କ୍ୱାଲିଟି ବାଲା ନାଇଁ? ନମ୍ବର 1 କ୍ୱାଲିଟି ବାଲା ଦେଖୁନ୍। ପିନ୍ଧିଥିବେ ବେଲେ ଦେଖୁନ୍, ଏଟା ପୁରା ସେ ସମ୍ବଲପୁରୀ ଫୁଲ ଟିସୁ ଭାଇ ଦିଶି ଯେନ୍, ଏଟା ସେ ଶାଢ଼ୀ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍, କେନ୍ତା ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଲାଗବା। ହେଲା। ଆଉ ଗୁଟେ ଦେଖୁନ୍। 2050ରେ। 2050 ଟଙ୍କା। ଏ ଦେଖୁନ୍, ଏତାର ଗ୍ରୀନ ବର୍ଡର ଆସବା। ଏ ଦେଖୁନ୍। ଗ୍ରୀନ ବର୍ଡର ବି ଆସିବା। ଗ୍ରୀନ ବର୍ଡର ଆସବା। ଏ। ଇ ଶାଢ଼ୀ ମାନଙ୍କର ବି ଡିମାଣ୍ଡ ଇହାନି ବହୁତ ଅଛେ। ବହୁତ, ବହୁତ, ବହୁତ। ଯେନ୍ ମାନେ ଭରିଛେ ଆଜ୍ଞା, ଏନ୍ତା ଶାଢ଼ୀ ମାନେ ଭରିଛେ ପୁରା। ଯେନ୍ ମାନେ ତାର ମାନେ ହାଇ ବଜେଟ ଗ୍ରୀନ କଲର ରେ ତାକର ଲାଗି ଏଟା, ଆଉ ଯେନ୍ ମାନେ ପାଟ ଶାଢ଼ୀ ଅଛେ ବି ସେମାନେ କଡ଼ କଡ଼ ନଉଛନ୍। ଏ ଦେଖୁନ୍, ଏଟା ରାମା ଗ୍ରୀନ କଲର ରେ। ରାମା ଗ୍ରୀନ କଲର ତ କୁହା ନାଇଁ, ଏଟା ଗୁଟେ ସ୍କାଏ ବ୍ଲୁ ଟାଇପ ର କଲର। ସ୍କାଏ ବ୍ଲୁ କଲର ଟାଇପ ର ଦେଖୁନ୍। କେନ୍ତା ଦିଶୁଛେ ଏଟା ବ୍ଲାଉଜ ପିସ୍। ବ୍ଲାଉଜ ବି ଦେଖୁନ୍, ଲାଇନିଂ ଡିଜାଇନ ଅଛେ, ଏଟା ପୁରା ଟେରାକୋଟାର ଚକ୍ର ଡିଜାଇନ ଅଛେ। ବଢିଆ ବଢିଆ ଡିଜାଇନ ମାନେ ଅଛେ। ଏକ ସେ ଏକ ଡିଜାଇନ, ଏକ ସେ ଏକ ଡିଜାଇନ ମାନେ ଅଛେ। ସବୁ କଲେକ୍ସନ ଆପଣ ମାନେ ସବୁ କଲେକ୍ସନ ଅଛେ, ଧୁତି, ଗାମଛା ସବୁ ଆମର ନୁ ସବୁ ବାହାରବା। A to Z ଅଛେ, ଆପଣ ମାନେ କାହିଁ ଯିବାର ନାଇଁ ପଡେ। ରଥଯାତ୍ରା ଯେହେତୁ ହେ, ଆମେ ଆଜିକାର ଭିଡିଓ ଲମ୍ବା ନାଇଁ କରୁ। ଲମ୍ବା ନାଇଁ କରୁ, ଯେ ଆମେ ଆଜି ଯାତ୍ରା ଦେଖି ଯିବା। ଯାତ୍ରା ଫେର ଦେଖି ଯିମା। ଯାତ୍ରାରେ ବି ଆପଣଙ୍କର ସାଙ୍ଗେ ଆମେ ଭେଟ ପଡ଼ମା। ଭେଟ ପଡ଼ମା। ଦେଖୁନ୍, ଯେନ୍ ମାନେ ବି ଆସୁଛନ୍, ଗୁଲଶନ ଦାଦାକେ ଭେଟ ପଡ଼ବେ ଆମର ଯାତ୍ରାନୁ। ଆଉ ଆପଣମାନଙ୍କୁ ବି ସମସ୍ତଙ୍କୁ ନିୟୋତା ରହେଲା, ଆମର ରେମଣ୍ଡା ଗାଁରେ ବି ବହୁତ ବଢ଼ିଆ ଯାତ୍ରା ହେସି, ଆପଣମାନେ ଆସିକରି ଯାତ୍ରା ବି ଦେଖିପାରବେ। ଦେଖିପାରବେ। ତ ଇ କଲେକ୍ସନ ତ ଭିଡିଓର ଷ୍ଟାର୍ଟିଂରେ ପ୍ରୋସେସ ବତେଇ ଦେଉଛୁ, ଫେର୍ କହି ଦେଉଛୁ, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଆଉ ଉପରେ ଯେନ୍ ନମ୍ବର ଅଛେ, ସେ ନମ୍ବରକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ କରି ଆପଣମାନେ ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନକେ ଆସଲେ ତ ବେଷ୍ଟ ହେ। ଇ ଯାହା କଲେକ୍ସନ ଅଛି ସବୁ ଦେଖି ଦେଖି ନିଆ ନିଆ ନେଇ ପାରବେ। ଇନ ଯେତ୍କି ତ ଦେଖାଇଛେ ଲିମିଟ, ଖାଲି 20ରୁ 30% ଦେଖାଇଛେ। ଆଜ୍ଞା। 70ରୁ 80% ଷ୍ଟକ୍ ଆଭେଲେବଲ୍ ଅଛେ। ଅଛି। ଆପଣମାନେ ଆସିକି ସେଟା ଦୁକାନରେ ନେଇ ପାରବେ। ତାଙ୍କର ଦୁକାନ ଆଡ୍ରେସ ଫେର୍ କହି ଦେଉଛେ, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ନୁ ମାତ୍ର 20ରୁ 22 କିଲୋମିଟର, ସମ୍ବଲପୁର ସହରନୁ ମାତ୍ର 40ରୁ 40ରୁ 45 କିଲୋମିଟର। ଆର୍ ଯଦି ବି ଆଉଛନ୍ ତାଙ୍କର ଗାଁକେ, ତାଙ୍କର ଦୁକାନକେ କଲ୍ କରବେ, ନିଜେ ଯାଇକି ରିସିଭ କରିକି ଆନବେ। ରେମଣ୍ଡା ଗାଁକେ ପହଞ୍ଚିଲା କି ରାସ୍ତା ଯଦି ପଚାରବେ ବେଲେ ଆପଣଙ୍କୁ କେନ୍ ବାଟ ଆଇବେ ଯେ ଆପଣଙ୍କୁ ପାସ୍ ପଡ଼ବା ଯେ ସେଟା ଆପଣ ମତେ ଫୋନ କରବେ, ମୁଇଁ ଆପଣଙ୍କୁ ଲୋକେସନ ପଠେଇଦେବି, ପୁରା ଘରେ ଆସିକରି ଥୁଇ ହେବେ। ଥୁଇ ହେବେ। ଏଇଟା ହେଲା ଦେଖୁନ୍ ପ୍ରୋସେସ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓ। ଜୟ ଜଗନ୍ନାଥ। ଜଗନ୍ନାଥ।